ସମସ୍ତଙ୍କୁ ନୂଆଖାଇ ଜୁହାର। ଆଜି 8 ତାରିଖ ଲାଗେ। ଆମର୍ ନୂଆଖାଇ ତିହାର ଲାଗେ ମା ସମଲେଇ ମନ୍ଦିରଟା ଆମେ ପୂଜା ପାଠ କରାହଉଛେ ଆଜିର୍। ଆପଣମାନେ ଗମ୍ ପାଉଛ। ହେଥିର୍ ରାସ୍ତେ ମୁଇଁ ଭିଡିଓଟା ବନାବାକେ ଧରନି ଆରୁ ଆପଣମାନେ ଭଲ ପାଇବ ବୋଲି ନିଜର ଭାଷା ମେ ବୋଲୁଅଛେ। ଆରୁ ଇଦିକେ ଦାଦା ଅଛେ, ଆମର୍ ଦାଦାର କିଛି କଥା ଶୁନବାକେ ଚାହୁଁଛେ ଦାଦାର ସେ ମୁଇଁ। ଆମର୍ ଯେତେ ଭି ମା ବୁହେନ୍, ଦଦା ଭାଇ, କାଖି କାକା ଆରୁ ଆମର୍ ଯେତେ ଭି ଓଡ଼ିଆ ଲୋକମାନେ ଅଛନ୍, ସମସ୍ତକେ ମୋର୍ ଆଡ଼ୁ ନୂଆଖାଇ ଜୁହାର। ଆଜିର୍ ଦିନଟା ଆମର୍ କା'ନେ ବହୁତ ବଡ଼ ଆର୍ ଖୁସି ଦିନ ଲାଗେ। ଆଜିର୍ ଦିନ ଥି ଆମର୍ ଯେତେ ଭି ଗାଁର୍ ଓଡ଼ିଆ ଲୋକମାନେ ଅଛନ୍, ସବେ ମିଲିକରି ଗ୍ରାମ ଥାନ୍କେ ଯାଏସୁଁ ଆରୁ ମା ସମଲେଇର ନାମ ସେ ସବେ ନতুନ୍ ଧାନ୍ ସଙ୍ଗେ ଯେତେ ଆର୍ କି କି ବସ୍ତୁ ଯେନ୍ତା ସାମଗ୍ରୀ ଲାଗବାର୍ ଲାଗ୍ସି, ଦେଇକରି ପୂଜା ପାଠ କରସନ୍। ଆରୁ ଉହାଁ ସେ ଆମର୍ ନୂଆଖାଇଟା ଆରମ୍ଭ ହେସି। ଧନ୍ୟବାଦ ଜନଉଛେ ଆମର୍ ଦଦାକେ, ଯେନ୍ତା ଆମର୍ ନୂଆଖାଇ କଥାଟା ବହୁତ ସୁନ୍ଦର ଭାବେ କହିଗଲା ଆରୁ ଆପଣମାନେ ଶୁନଲ, ହେନ୍ତା ସପୋର୍ଟ କରବ ବୋଲେ ମୁଇଁ କଥା ରଖନି। ଆରୁ ଯେନ୍ଟା ଆପଣମାନକେ ଦେଖଉଛେ, ଏଟା ଆମର୍ ଗ୍ରାମ ଥାନ୍ ଲାଗେ। কিছুମାନ মানুষ ନାଇଁ ଜାନସନ୍ ଯେ ନୂଆଖାଇ କେନ୍ତା କରାହେସି, କେନ୍ତା ନାଇଁ, ତ ହେଥିର୍ ରାସ୍ତେ ମାନେ ଭିଡିଓଟାକେ ମାନେ ମକେ ରିକ୍ୱେଷ୍ଟ କଲେ ଯେ ଭିଡିଓ ଏକଟା ବନା, ଭାଲ୍ ଲାଗବା ବୋଲିକେ, ତ ହେଥିର୍ ରାସ୍ତେ ମୁଇଁ ଭିଡିଓଟା ବନାନି। ଆରୁ ଇଦିକେ ଆମର୍ ଦାଦା ସବେ ଫେର୍ ସପୋର୍ଟ କରୁଅଛନ୍ ମକେ। ଆରୁ ଅନୁରୋଧ କରୁଛେ, ଆପଣମାନେ ଫେର୍ ମକେ ସପୋର୍ଟ କର ଆରୁ ହେନ୍ତା ଆଗ ବଢ଼ ଆରୁ ହେଟା ହି ଆଶା କରିଅଛେ। ଆରୁ ନୂଆଖାଇ ଭେଟ୍ ଘାଟଟା ହେଟା ତମେମାନେ ତ ଜାନସ। ଆରୁ ଯେନ୍ତା ଆସାମିଜ ମାନଙ୍କର ବିହୁ ଲାଗ୍ସି ବା କରମ୍ ଫଙ୍କସନ୍ ବି କରାହେସି, ହେନ୍ତା ଗୁଟେ ଆମର୍ ପରବ୍ ଆଇସି। ହେଟାକେ ବୋଲସୁଁ ଆମେ ନୂଆଖାଇ ଭେଟ୍ ଘାଟ, ହେଟାକେ ବୋଲସୁଁ ଆମର୍ ମାନେ ସଭା ବୋଲିକରି। ଆରୁ ଦେଖାବାକେ ଚାହୁଁଛେ, ଆମର୍ ଇଦିକେ ଢୁଲ୍ ଲିସାନ୍ ରଖା ହେଇଛେ, ଅଲପ୍ ମାନେ ନିୟମ ନୀତି କାରଣେ ମାନେ ବଜା ହେବା। ଆରୁ ଛୁଆମାନେ ଫେର୍ ଇଦିକେ ପୁରା ଖୁସି ମौज ମସ୍ତି ବନଉଛନ୍। ଆରୁ ଦେଖବାକେ ପାଉଛ ତମେ ମୋର୍ ପିଛୁ ଦିଗେ। ଆମେ ଇ ଭିଡିଓଥି ଜନାବାକେ ଚାହିଁଛୁଁ ଯେ ଯଦି ବାଜାଟା ଢୁଲ୍ ଲିସାନ୍ ଟାସା ନାଇଁ ବାଜଲା ବେଲେ ସମ୍ବଲପୁରୀ ରଖିଛେ ମୁହୁଟ ନ ରହେ। ଆରୁ ନିଶ୍ଚୟ ଆପଣମାନେ ଶୁନିଛ ଯେନ୍ଟା ମୁଇଁ ଏଖନେ କହିଗନି ଯେ ଉମାକାନ୍ତ ବାରିକ ଇ ଡାଇଲେକ୍ଟଟା ବୋଲିଛେ, ଆରୁ ଅଲପ ସଲପ ମୁଇଁ କପି କରନି, ଆରୁ ହେଥି ରାସ୍ତା କୁହାଯାଏସି ଯେ କେନ୍ତା ବାଜବା ବୋଲିକରି। ଆରୁ ଆପଣମାନେ ଏଦିକେ ଦେଖୁଛ, ଢୁଲ୍ ଲିସାନ୍ ବଜାବା କାନେ ରେଡି ହଉଛନ୍, ଆରୁ ଦେଖାମୁ ଆପଣମାନକେ ଆମର୍ ବଜାଟା କେନ୍ତା ବାଜସି ଯେ। ଆରୁ ଆପଣମାନେ ଦେଖବାକେ ପାଉଛ ଆମର୍ ଢୁଲ୍ ଲିସାନ୍ ବାଜୁ ଅଛେ, ଆରୁ ନିଶ୍ଚୟ ଆପଣମାନେ ଶୁନବାକେ ପାଉଛ। ଆରୁ ଇଦିକେ ଆମର୍ ଦିଦି, ଭାଇ, ଦାଦା ସବେ ଖାଡ଼ା ଅଛନ୍, ଦେଖୁଛ ଆପଣମାନେ। ଆରୁ ଭିଡିଓ ଥ୍ରୁ ଦି ଆପଣମାନକେ ଜନାବାକେ ଚାହେନୁ, ଆରୁ ଭିଡିଓଟା ଯଦି ଭଲ୍ ପାଇଲ ହେଲେ ମୋର୍ ଚ୍ୟାନେଲଟା ସବସ୍କ୍ରାଇବ୍ କରିଦେବ, ଆରୁ ଯେତନା ପାରୁଛ ହେତନା ସେୟାର କରିଦେବ, ଯାତେ ସବେ ଗମ୍ ପାଇବେ। ଆରୁ ଆସେ ଆମର୍ ନୂଆଖାଇ ଷ୍ଟାର୍ଟ ହେଇଗଲା। ଜୁହାର ଗୋ ଦଦା ନୂଆଖାଇ, ଜୟ ମା ସମଲେଇ।